ଲୋକମାନଙ୍କୁ ସଚେତନ କରାଇସା, ସେଥି ନିମନ୍ତେ ତମେ ଗୁଟେ ଅଟୋ ଧରି, ମାଇକ୍ ଧରି ସବୁ ଗାଁ ଗାଁ ବୁଲିକରି ପ୍ରଚାର କର ବୋଲି ଅଙ୍ଗନବାଡ଼ି ଦିଦିମାନଙ୍କୁ କହିଲା। ସେଥିପାଇଁ ମା, ବଡ଼ ବଡ଼ା, ଦାଦା ଦାଦି, ନୁନା ନନି ସବୁକେ ଛାଟାଇଲା ଅଛି ଯେ GKS ଫଣ୍ଡରୁ 3 ମାସ ଯାଏଁ ଏନ୍ତି ମାଇକ୍ ଧରିକରି ସବୁ ଲୋକେ କରୋନା ବିଷୟରେ ସଚେତନ କରିବା ପାଇଁ, ଗାଁ ଗାଁ ବୁଲିକରି ପ୍ରଚାର କରିବା ପାଇଁ ଆମର ଅଙ୍ଗନବାଡ଼ି ଦିଦିମାନଙ୍କୁ କହିଛନ୍ତି। ସେଥିପାଇଁ ଆମେ ଗାଁ ଗାଡ଼ି ପଠେଇଲା ଅଛି ନାଇଁ ବୋଲା ଯେ ପଠେଇଲେ ଅଛୁ, ଆରେ ସେଠି ବସିକରି ଆନୁନି ବୋଇଲି। ବଡ଼ା କରି। ତୁଇ ପଠାଇଲୁ? ହଁ। ତୁଇ ନିମାନ କରି ନସୁ। ଟୋକି କେନ୍ତା ଅଛି, କେନ୍ ବାଲା ଅଛି? ଖାନ୍ ବଇରାଟା। ଫୋନ କରୁଛୁ ଟୋକିକେ? ତୁଇ ନ ଶୁନୁ। ତମେ କହିକି ଥାକି ଗଲେ। ଶୁନଲା ପରା କହିଲେ ତ ଶୁନ, କହିବି, ଶୁନ। ସେଟା ପାଇଁ ତମେ ଖାଇ କହିବି, ମୁଇଁ ତମେ ଟୋକି ଆଇଲାନି, ମୋକେ ଖେଡ଼ ବଲେ ଆସି, ମୋର୍ ଟୋକି ମୁଇଁ ଦେଖବି ବୋଲି ମୋକେ ଚିନ୍ତା। ମୋକେ ଚିନ୍ତା ନାଇଁ, ତୋକେ ଚିନ୍ତା। ଓଇ ତ ନା, ଚିନ୍ତା। ସେଟା ପାଇଁ ମୁଇଁ ଗୋଟେ ଗାଡ଼ି ଲମ୍ବା ପଟର ନି କଲି ପଠାଇଲି। ଆର୍ ଖେଡ଼ ବଲେ ଆସି ତେବେ? ଏବେ ତ ଆଇଲି, ଗାଡ଼ି লগର ନି ତ କହିଥିବେ। ଆସୁ ଶୁନ, ଫୋନ କରାଲି ଟୋକେ। ଖାନ୍ ଖାନ୍ ବଇରାଟା। କହିଲି କାଇଁ କିଏ ବାଇସି ବୋଲି, ମୋକେ ପାନି ମିଶା ଗୋଟେ ମୁଠା ଦଉସ୍ ନା ଯେ ଲମ୍ବା ପଟର ନି ଆଇଲା ବୋଲି। ଆର୍ ଗୋଟେ ଦୁଇ କିଛି ନା ମୁଇଁ ତ ଜାନି, ଜାନି ଯେ। ଆରେ ବାବୁ, ମୁନୁଷ ପିଲା, ମୁନୁଷ ପିଲା, ଯେନେ ମିଶା ଆଇଲେ ପାନି ମୁଠା। ବାବା, ମତେ ଫୋନ ଲାଗେ ନାଇଁ, କେନ୍ତି କୁକୁର ପରା ଆସି ପରା ଲାଗଲା ନା, କେନ୍ତି। କେତେ ପରା ଆଇଲା ନାନୀ? ଓଇ ତ ସେ ବାଟରେ କହିଦେଲେ। ତେବେ ଖବର ଲାନି ଖାଇଟା ବୋଲି ଆମେ ଘରେ ଯିବି ତ ବୋଲି ଆର୍ କହି ନାଇଁ କି ଆର୍। ଆମେ ନହେଲେ ମେଡିକାଲ ଯାଏ, ତୁ ତୋକେ ଡକ୍ଟର ଲଗେ ନେଇ କରି, ପାଖେ ଦେଖାଇ କରି ଆମେ ଘରେ ତ ଆରେ ବାବୁ, ମେଡିକାଲ ଖୁଲା ନନିଆ ରେ, ଖାଇବା ଏଟା ମନ ବୋଲି କହିବା, ଆମ ଟୋକି ପିଲା ନାଇଁ, ଆମେ ଔଷଧ ଖାଉ ନାଇଁ, ବଟିକା ଖାଉ ନାଇଁ। କେତେ ସୁନ୍ଦର କରି ପିଇଲୁ। ଖାଇବେ, ମୋର ନାତିକେ ତମେ ମେଡିକାଲ ନନିଆ। ଖାଇବା ହୋଇଛି ଯେ। ଏବେ କରୋନା ବୋଲି ଆଇଲାନି କି, ମହାମାରୀ କରୋନା। ସେଟା ଯେତେ ଦୂର ରହିଲେ ମିଶା, ସେଟା ଆମକେ ନେଇକି, ଆମକେ ଦିଦି ମାନେ କହିଲେନି କି ନା, ଅଙ୍ଗନବାଡ଼ି ଦିଦି, ଆଶା ଦିଦି କହିଲେନି। ସେଟା ପାଇଁ ଟୋକିକେ ମିଶା ଆମେ ନା ଜାନୁ, ସେ ଉଠି ଆଇଲା। କତି? ସେ ପାନି ଦେବା ଲୋକେ, ସାବୁନ ଅଛି, ଦିନ ଯା। ମୁଁ ତ ଆଣିବି। ମୁଁ ଅଛି ନା, ହେଲା। ସେଟା ପଇସା। ମୁଁ ତ ଆଣିବି। ମୁଁ ଅଛି ନା, ହେଲା। ସେଟା ପଇସା। ଦିଦି, ପଡିଥିଲା ହେଲେ ଆମକେ କହ ନା, କହେ ନା, ଏଟା ମୁଇଁ ଆଇଲିନି ନା, ବାବା ବୋଇଲା କେ, ହେଲେ ଆଉ ଉଠିଆ ବୋଲି କହିଲୁ ଆମେ। ହେଲେ ତାକେ ଜର ରହିଲାନି କି ଖାସ ହେଲାନି ବୋଲେ ଆମେ କହେ ନାଇଁ। ଘରେ ସିଧା ଉଠି ହେଲା, ଆମେ ଘରେ ଭଲସେ ବୋଲି ପୁରାଇ ଦେଲୁ। 2 ଦିନ ପଛେ କହିଲାନି, ଜର ହେଲାନି ବାବା, ମୋର ଖାସ ହେଲାନି ବୋଲି। ସେଟା ପାଇଁ କେନ୍ତା କରୁ ଦିଦି? ବେଶୀ ଦୁଖଲାନି ବାବା। ଜାଣିନି, ଆଶା ଦିଦିକେ ସେ କହ, ତାର ଲଗେ ଔଷଧ ପତର ଅଛି। ଆଶା ଦିଦି ଦେଖିଲେ ଜାଣିପାରେ। ମେଡିକାଲ ଡାକି ନେବି, ଯୋଉ ସେଠି ଟେଷ୍ଟ କରବାଇ। ଏଠି ଇଞ୍ଜେକ୍ସନ ମାରିଦେଲେ। ଏଠି ଔଷଧ ବଟିକା ମାନେ ଦେଶ। ଔଷଧ ବଟିକା ମାନେ ସେଠି ଯାଇକରି ଟେଷ୍ଟ କରିବୁ ତ ନା। ଏ ତମର ଲଗେ ଟେଷ୍ଟ ବେଶୀ କାଏ? ନାଇଁ, ଆମର ଲଗେ। ଦିଦି, ଆମର ଗୋଟେ ବେଶୀ ସିରିୟସ୍ ହେଇଗଲା। ଯୋଉ ମେଡିକାଲ ଯିବ ବାରୁଆ। ଦିଦି ବନା। ଲେକଡ଼ି ହୋଇ କରି ଏକ ଦିନ ଜିଇଲୁ ଖାଇଲୁ ବେ ମିଶା ଆମେ ଖାଇ ରୋଗ ଜର ଏ ନାଇଁ ଖାଇ ଖାଇ ଦୁନିଆ ରୋଗ ଆଇଲାନି। ଦୁନିଆ ଭିନ୍ନା। ଏଟା ଆଜିକେ 3-2 ବର୍ଷ ହେଇଗଲା। ନିଚୁ, ନିଚୁ, ନିଚୁ। ମୋର ନାତି ମାନେ କାନି ଗରମ କର। ଖାଇଟା ନୁ, ଟେଷ୍ଟ କରାଇଲେ ଜଣା ପଡୁଛି ହେଲା କି? ଏମନ ଦିନ ଆଇଲା, ଏବେ ଦେଖୁ କେନ୍ତାର କରୋନା ବୋଲି ଲୋକମାନେ ମରିଗଲାନି। ଆମର ଗୋଟେ ବୋଲି ଟୋକିକେ, ଆମେ ତାକୁ ମେଡିକାଲ ନ ନୁ ବୋଇଲେ, ଡକ୍ଟର ଲୋକ ନ ଦେଖାଉ ବୋଇଲେ, ଓଇସି, କି କରିନି ଦିଶାରୀ ଲୋକ ଦେଖା, ଦିଶାରୀ ଲୋକ ଦେଖାଇଲେ ଦିଶାରୀ ନିମାନ କରସି। ଇଆ, ସୀତା ମାଗି ଦେଲେ ତ ଠକ୍ ନା ବୋଲେ କୁଣ୍ଡା ଖୋଜି ଦେଲେ। ମେଡିକାଲ ନାଇଁ ଖୁସିଲାନି। ଭୁସା, ଭୁସା, ଭୁସା ଲାସନି। ଏଟା ସେ କାଣା ବୋଲି କହିବାନି କି ଯିବାନି କି କାଇଁ ଭୂତାଣୀ ବୋଲବାଟା ହେଲେ ସେଟା ନ ଦିଶେ। ଆର୍ କହିଲାନି କାଇଁ ଦିଶେ?